ଆଜି ସଣ୍ଡେ ବୋଲିକରି ଦେଶୀ ଚିକେନ୍ ଟିକେ କରିଦେସି ବୋଲୁଛେଁ। ଚିକେନ୍ ଆନଲି ବେଲେ ଚିକେନ୍ ଟିକେ ଭାଜି ଦଉଛେଁ। ଓ। ଆଜ୍ ମୁଇଁ ମୋବାଇଲ୍ କାଲି ତ ସତ୍ କହୁଛେ, ଦେଖିନି। যাব କେ ଟିକେ? କହିକରି ମୁଇଁ ଟିକେ ଖାଇ ଦେଖ୍ସି କହିଲି। ସାଙ୍ଗମାନେ, ରେଡି ହେଇ ସାରିଲା ପରେ ଭାତ୍ ବଢ଼ା ହେଇଗଲାନ। ତାର୍ ସାଙ୍ଗେ ଖାନା ହେବା। ଭାତ୍ କେ ଦେଖଉছি। ଭାତ ସାଙ୍ଗେ ଡାଲି। ଏଟା ଡାଲି। ଦେଖ ଡାଲି, ଏଟା ଡାଲି ଦେଖା, ଇଟେ ଉଠେଇକିନା ଦେଖା ଟିକେ। ଇଟେ ଡାଲିକେ ଦେଖା। ଏଟା ଡାଲି। ତୋର୍ ବାପାର ଭାତ ଆଡ଼େ ଦେଖା। ଦେଖୁଛ ଦୋସ୍ତ, ସାଙ୍ଗମାନେ, ଏଖନ ଆମେ ଦେଖିବା ଚିକେନ୍ ମଜା ଦିଶିବ। ଦେଖବାରୁ ତ ବଢ଼ିଆ ହେଇଛେ। ଖାଇବା ବହୁତ ଭଲ। ଭଲ ଲାଗୁଛେ। ତାର୍ ବାପାକେ କେନ୍ତା ଲାଗ୍ବା ଯେ? ଦେଶୀ ଚିକେନ୍। ସ୍ପାଇସି ହେଇଯାଇଛେ। ଛୁଆଟା ଖାଇ ନି ପାରେ। ନା, ନା ଖାଇବି। ସାଙ୍ଗମାନେ ଦେଖ, ଏଖେନ୍ ବାପାକେ ଭାତ ଦେଇଦେଲେନ ମା। କେନ୍ତା ହେଇଛେ ବୋଲଛନ୍ ଯେ, ର ରେ ମୁଇଁ ନିହା ଖାଏଁ ବୋଲି କରି କହୁଛନ୍। ଆର୍ ଏଟା ବାପା ଏଖେନ୍ ମୋବାଇଲ୍ ଦେଖୁଛନ୍।